ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ସମସ୍ତଙ୍କୁ ନୂଆ ବରଷର ଗୁରଦୁଟେ ଅଭିନନ୍ଦନ। ଭିଡିଓଟା ଟିକେ ପୋଷ୍ଟ କରବାର୍‌କେ ଲେଟ୍ ହେଇଗଲା, ଟିକେ ବିଜି ରହିଯାଇଥିଲି ସେଲିବ୍ରେସନ୍ ଲାଗି। ଇଟା ଦେଖୁନ୍, 31 ତାରିଖ ରାତିନୁ ଆମର୍ ପ୍ରୋଗ୍ରାମ୍ ଚାଲୁ ହେଇଯାଇଥିଲା। ତ ମୁଇଁ ଇଟା ବନଉଥିଲି ହାଇଦ୍ରାବାଦୀ ପନିର୍ ଆଉ ପୁଡ଼ି ତରକାରୀ ବନେଇଥିଲି ଆଉ ଗାଜରର ହଲୁଆ ବନେଇଥିଲି। ବେଲେ ଇଟା ରେସିପିଟା ଟିକେ ସର୍ଟକଟ୍‌ରେ ସେୟାର କରିଦଉଛେଁ ଆପଣମାନକର୍ ସାଙ୍ଗେ। ମୁଇଁ ପନିର୍‌କେ ଦେଖ, ପହେଲା ଏନ୍ତା କାଟି ଦେଇଥିଲି ବଡ଼ ବଡ଼ ପିସ୍‌ରେ, ଆଉ ଏଟାକେ ପ୍ୟାନ୍‌ରେ ତେଲ୍ ଦେଇକରି ଫ୍ରାଏ କରିଦେଇଥିଲି। ତାପରେ ସେଟା ଫ୍ରାଏ ହେଲା ବାଦ୍ ଇଟାକେ ଏନ୍ତା ଛୋଟ୍ ଛୋଟ୍ ପିସ୍ କାଟିଦେବେ। ଆପଣମାନେ ନା ଛୋଟ୍ ଛୋଟ୍ କାଟି କରି ବି ଭାଜି ପାରବେ, ଏନ୍ତା ବଡ଼ ବଡ଼ ପିସ୍ କରି କରି ବି ଭାଜି ପାରବେ। ତାପରେ ସେଥିରେ ନୁନ୍ ଟିକେ ଦେଇକରି, ଗରମ ପାଏନ୍ ଦେଇକରି ଢାପିକରି ରଖିଦେଇଥିବେ। ହେନ୍ତା କଲେ ସଫ୍ଟ ହେସି ପନିର୍‌ଟା। ଆଉ ତାପରେ ହେଇଥିରେ ହିଁ ଆଉ ଟିକେ ତେଲ୍ ଯଦି ଲାଗ୍‌ବା ବେଲେ ଦେବେ, ଆଉ ପିଆଜ୍ ଦେଇଦେବେ, ଲେସୁନ୍ ଦେଇଦେବେ, ଅଦା ଦେଇଦେବେ, ଆଉ କଞ୍ଚା ମିର୍ଚା, ଶୁଖା ମିର୍ଚା, କାଜୁ ଟିକେ ଦେଇକରି ସେଟାକେ ଫ୍ରାଏ କରିଦେବେ। ଆଉ ଭାଜି କରି ସେଟାକେ ଥଣ୍ଡା ହେବାର୍ ଲାଗି ଗୁଟେ ଜାଗାନେ ରଖିଦେବେ। ଆଉ ଏଟା ଦେଖୁନ୍, ମୁଇଁ ସବୁ ଜିନିଷ୍ ଦେଇକରି ଭାଜି ଦଉଛେଁ। ଆଉ ସେଟା ଥଣ୍ଡା ହେଇଗଲା ବାଦ୍ ସେଟାକେ ନା ଫେର୍ ପିସ୍‌ବେ, ଗରମ ଗରମ ନାଇଁ ପିସ୍‌ବେ। ଗ୍ରାଇଣ୍ଡର୍‌ରେ ଗରମ ଗରମ ପିସ୍‌ଲେ କାଣା ନା ପୁରା ଛିଚ୍‌ରି କରି ଇଆଡ଼େ ସିଆଡ଼େ ହେଇଯାଏସି। ଏଟା ଦେଖୁନ୍, ଥଣ୍ଡା ହେଇଗଲା ବେଲେ ମୁଇଁ ପିସୁଛେଁ। ଆଉ ପିସ୍‌ଲା ବେଲେ ସେଥିରେ ପୁଦିନା ପତର୍ ଟିକେ ଆଉ ଧନିଆ ପତର୍ ଟିକେ ଦେଇକରି ପିସ୍‌ବେ। ସେଟା ଜରୁରୀ ଆଏ, ଇ ଆଇଟମ୍ ଲାଗି ପୁଦିନା ପତର୍ ଆଉ ଧନିଆ ପତର୍ ଜରୁରୀ ଆଏ। ତାପରେ କଢ଼େଇରେ ତେଲ୍ ଟିକେ ଦେବେ, ଜିରା ଦେବେ, ଆଉ ହେ ମସଲା ସବୁକେ ଦେଇଦେବେ, ଆଉ ଦହିକେ, ଖଟା ଦହି ନାଇଁ ନେବେ, ପୁରା ଫ୍ରେଶ୍ ଦହି ନେବେ। ଦହିକେ ଦେଇକରି ମସଲାକେ ଭାଜ୍‌ବେ। ଟିକେ ପାନି ମରିଗଲା ବାଦ୍ ଧନିଆ ପାଉଡର୍, ଜିରା ପାଉଡର୍, ହଲ୍‌ଦି ଗୁଣ୍ଡ ଆଉ ମିର୍ଚା ଗୁଣ୍ଡ, ଆଉ ଏଥିରେ ମେନ୍ ଜିନିଷ୍‌ଟା ପଡ଼୍‌ସି ହେଲା ଗୁଟମରିଚ୍ ପାଉଡର୍। ଗୁଟମରିଚ୍ ପାଉଡର୍‌ର ଫ୍ଲେଭର୍ ଏଥିରେ ବହୁତ ଜରୁରୀ ଏ। ଏନ୍ତା ଢାପି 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 ଭାଜ୍‌ବେ। ତାପରେ ଟିକେ କଲା, ସରି, କାଁ ବୋଲସନ୍ କି କଲର୍ ମିର୍ଚା ଆଉ ବଟର୍ ରଖିଥିବେ ବେଲେ ଟିକେ ବଟର୍ ଆଉ କିଚେନ୍ କିଙ୍ଗ ମସଲା ଦେଇକରି ଭାଜ୍‌ବେ। କିଚେନ୍ କିଙ୍ଗ ନାଇଁ ଥିଲେ ମିଟ୍ ମସଲା ଟିକେ ଦେଇକରି ଭାଜ୍‌ଲେ ବଢ଼ିଆ ଲାଗ୍‌ବା। ଦେଖିବେ, ଧୀରେ ଧୀରେ ପାନି ପୁରା ମରିଯିବା, ତେଲ୍ ସାଇଡ୍ ହେଇଯିବା। ଆଉ ଦେଖୁନ୍, କେତେ ସୁନ୍ଦର କଲର୍ ଆସିଛେ, ବଢ଼ିଆ। ଦେଖୁନ୍, କେନ୍ତା ବଢ଼ିଆ ଦେଖାଯାଉଛେ। ଇ ଷ୍ଟେଜ୍‌ରେ ଟିକେ ଦେଇଦେବେ କସ୍ତୁରୀ ମେଥି, ଆଉ ତାପରେ ଯେନ୍ ରଖିଥିବେ, ସରି, ଗରମ ପାଏନ୍‌କେ ଟିକେ ପହେଲା ଦେବେ, କାଏଁଯେ ନା ଗରମ ପାଏନ୍ ଦେଲେ ତରକାରୀର ଫ୍ଲେଭର୍‌ଟା ବଢ଼ିଆ ଆଏସି। ଆଉ ଯେନ୍ ପନିର୍ ଭାଜିକି ରଖିଥିବେ, ସେଟାକେ ଦେଇଦେବେ। ବସ୍, ହେଇଗଲା। ତାପରେ ଗ୍ରେଭିଟା ନିଜର୍ ହିସାବ୍ ଥି କରବେ। ଆଉ ଦେଖୁନ୍, ବନିଗଲା ମୋର୍ ତରକାରୀ। ଆଉ ଇଟା ବନିଗଲା ବାଦ୍ ଫେର୍ ଆମେ ତଲେ ଇଟା ଟିକେ ଏନ୍ଜୟ କରୁଥିଲୁ ଦୁଆରେ। ଆମେମାନେ ଦେରେନ୍ ଜେଠେନ୍ ଯେତେ ଥିଲୁ, କାଣା କି ପିଲାମାନେ ନାଇଁ ଆସିଥାଇନ। ଆମେ ଏନେ ନା ଇଥର କାଣା କରିଥିଲୁ ନା, ସଭେ ଅଲଗା ଅଲଗା ବନେଇକରି ଆଇଟମ୍ ଆନ୍‌ମା ଯେ ବେଶୀ ଆଇଟମ୍ ହେବା କହିଥିଲେ। ବେଲେ ଇଟା ମୁଇଁ ତ ବନେଇଥିଲି ପୁଡ଼ି ଆଉ ପନିର୍ ତରକାରୀ କଲି। ଆଉ ବାକି ମୋର୍ ଜେଠେନ୍ ମାନେ, ଗୁଟେ ଜେଠେନ୍ ଇଟା ଡୁସ୍କା ବନେଇଥିଲେ, ଆଉ ମିଠା ଚଟନି, ଇଟା ଧନିଆ ପତ୍ରର ଚଟନି, ଇଟା ଢୋକଲା ବନେଇଥିଲେ, ହଲ୍‌ଦି ନାଇଁ ଦେଇ ଢୋକଲାରେ। ଆଉ ଦେଖୁନ୍, କେତେ ଢୋକଲା ବନେଇଛନ୍, ଆଉ ଚାଉମିନ୍ ବନା ହେଇଛେ ଇଟା। ତାପରେ ଇଟା ମୋର୍ ପନିର୍ ତରକାରୀ ଆଏ, ଇଟା ପୁଡ଼ି ଆଏ, ଆଉ ଫେର୍ ଗଲା ଇଟା ଚାଟ୍‌ର ପ୍ରିପାରେସନ୍ ହେଇଥିଲା, ପାପଡ଼ି ଚାଟ୍ ଲାଗି ସେଓ, ଦହି, ଧନିଆ ପତର୍ ଚଟନି, ମିଠା ଚଟନି, ଆଉ ଇଟା ଚନା। ଆଉ ଜଣେ ଫେର୍ ବନେଇଥିଲେ, ପାଓ ଭାଜି ଲାଗି ପାଓ ଭାଜି ବନେଇଥିଲେ, ଆଉ ପାଓ ନାଇଁ ଆନିକରି ବ୍ରେଡ୍ ଆନି ଆଇଥିନୁ ଆମେ। ଆଉ ଇଟା ଛୁଆମାନେ ଦେଖୁନ୍ କେନ୍ତା ଏନ୍ଜୟ କରୁଛନ୍, ନାଚୁଛନ୍। ଏଟା ଏତ୍କି ବେଲ୍ ତକ୍ ସେ ଦାଦାମାନେ ବି ଆଉ ମୋର୍ ସିଂ ବାବୁ ବି ପଲେଇ ଆସିଥିଲେ ନ। ଏଟା ସିଂ ବାବୁକେ ମୁଇଁ କହୁଛେଁ, "ଚାଲ ନାଚ୍‌ମା ଭଲ୍‌ସେ" ବେଲେ, "ଚଷମା ଖୁଲ୍‌ସି ର ନାଚ୍‌ମା" କହେଲେ। ଆଉ "ମତେ ବତା କେନ୍ତା ନାଚ୍‌ମା" ବଏଲେ, ବେଲେ ଏଟା ମୁଇଁ କହୁଥିଲି, "ଏନ୍ତା ଏନ୍ତା କର ଆଉ ଚାଲ ନାଚ୍‌ମା" ବଏଲି। ଏଟା ଆମେ ଦୁହି ଲୁକ ଦେଖୁନ୍ କେନ୍ତା ନାଚୁଛୁଁ। ଏନ୍ତା ଭଲ୍ ଲାଗ୍‌ସି ସଭେ ଏକା ସାଙ୍ଗେ ମିଶିକରି ସବୁ କଲେ ବଢ଼ିଆ। ଆମର୍ ବଡ଼୍ ପରିବାର୍ ଏ ତ ଆଉ ବଢ଼ିଆ ଲାଗ୍‌ସି ସବୁ। ଆଉ ଦେଖୁନ୍, ଇଟା କେନ୍ତା ମୋର୍ ପୁତ୍ରା ଗୁଟେ କେକ୍ ବନେଇଛନ୍, ଇଟା ହୋମମେଡ୍ ଏ, ବଢ଼ିଆ ବହୁତ୍ ଟେଷ୍ଟି କେକ୍ ବନେଇଥିଲେ, ବାହାରୁ ନାଇଁ ଆନନ୍, ଘରେ ହିଁ ପ୍ରାୟ ବନାସୁଁ ଆମେ କେକ୍। ଆଉ ଏଟା ମୋର୍ ସାନ୍ ଝିକେ ଦେଖୁନ୍ କେନ୍ତା ନାଚୁଛେ, ଓ ସାକି ସାକିରେ ଗାନା ନାଚୁଛେ। ବେଲେ ମୁଇଁ ବି ଟିକେ ଇମାନକର୍ ସାଙ୍ଗେ ଟ୍ରାଏ କରସି, ପାରବି କେଁ ନାଚି ବୋଲୁଥିଲି ଯେ ଛୁଆମାନକୁ ଆଉ ପାରୁଛୁଁ କେଁ? ଆଜକାଲ୍ ଆଉ ଏକ୍ ସେ ଏକ୍ ଡାନ୍ସର୍ ହେଇଛନ୍ ଛୁଆମାନେ। ଆଉ ମୋର୍ ଦୁହି ଝି କିନି ବହୁତ୍ ବଢ଼ିଆ ଡାନ୍ସ କରସନ୍, ବଡ଼୍ ଝି ବି ବଢ଼ିଆ ଡାନ୍ସ କରସି, ସାନ୍‌ଟା ବି ବଢ଼ିଆ ଡାନ୍ସ କରସି। ଆଉ ଏଇଟା ଆମେ ଏଟା ମସ୍ତି କରୁଥିଲୁ। ହେତ୍କି ଥି ମୁଇଁ ଗାଜର୍ ହଲୁଆ ବସେଇଥିଲି। ଗାଜର୍ ହଲୁଆଟା ବଡ଼ା ଟାଇମ୍ ଲାଗ୍‌ସି ହେବାର୍‌କେ, ବେଲେ ହେତେ ବେଲେ ଦେଖଲି, ଆଇଲି ବେଲେ ଇଟା ହେଇଯାଇଥିଲାନ। ଏନ୍ତା କରିକରି 31 ଡିସେମ୍ବରଟା ରାତିଟା ଗଲା। ସକାଲେ ଫେର୍ ଆମେ ନା ଇଟା ଜେଣ୍ଟସ୍ ମାନେ ତ କିହେ ନାଇଁ ଖାନ୍ ବେଲେ ଖାଲି ଲେଡ଼ିସ୍ ମାନେ ଆଉ କେତେଟା ଚାର୍ ପାଞ୍ଚଟା ଛୁଆ ଖାଏସନ୍ ଖାଲି ଘରର୍। ତ ଆମେ ଛତ୍ ଉପରେ ଇଟା ଚିକେନ୍ ଚୁକ୍ନା ବନେଇକରି ଫେର୍ ଭୁଜି କରିଥିଲୁ। ଆଉ ଇଟା ଫେର୍ ବେଲବୁଡ଼ା ମୋର୍ ସାଙ୍ଗମାନକର୍ ସାଙ୍ଗେ, ଆମର୍ ଇଠାନେ ମଲ୍ ଅଛେ ଇନଫିନିଟି ବୋଲସନ୍, ସେଠାନ୍କେ ଯାଇଥିଲୁ। ଏଇଟା ଆମର୍ ସୁନ୍ଦରୀ, ସୁନ୍ଦରୀ ଆମକେ ସବକୁ ସୁନ୍ଦର ବନାସି, ଆମର୍ ପାର୍ଲରର ଅନିତା କହେସନ୍, ସେ ଆଏ, ଆମର୍ ସବକରର୍ ଫେଭରେଟ୍ ଆଏ। ଆମକେ ସବକର୍ ସୁନ୍ଦର ବନାବାରର ରାଜ୍ ସେ ହି ଆଏ। ତାପରେ ଏଇଟା ମୋର୍ ସାଙ୍ଗ ଦେଖ ସୋନାଲି କହୁଛେ, "ମୋର୍ ଏକଲା ଏଡ଼େ ଏଡ଼େ ଦୋସା ଖାଉଛେ, ମୋର୍ ଭିଡିଓ ବନଉଛୁ, ସଭେ ଦେଖଲେ କାଣା କହେବେ?" ମୁଇଁ କହେଲି, "କିଛି ନାଇଁ କହନ୍।" ଏଇଟା ହସୁଥିଲୁ। ଆଉ ଏନ୍ତା କରିକରି ଆମର୍ ନ୍ୟୁ ଇୟର୍ ସେଲିବ୍ରେସନ୍ ଆମେ କଲୁ। ଆପଣମାନେ କେନ୍ତା କଲେ ଯେ ବତାବେ। ଆଉ ମା ସମଲେଇ କରୁନ୍, ମା ରାମଚଣ୍ଡୀ କରୁନ୍, ସମସ୍ତଙ୍କ ନ୍ୟୁ ଇୟର୍ସ ବହୁତ ଭଲରେ ବିତୁ, ସମସ୍ତେ ଖୁସିରେ ରହୁନ୍। Once again, Happy New Year to all of you.